ହ୍ୟାଲୋ ଦୋସ୍ତ, ଆପଣମାନକୁ ଆମର ନୂଆ ବ୍ଲଗ୍ରେ ସ୍ୱାଗତ, ଯେନ୍ଟା କି ଆପଣମାନେ କହ୍ନେଇ ଚମ୍ପା ଅଫିସିଆଲ ଦେଖିପାରୁଥିବେ। ତ ଯେନ୍ତା କି ଭୁବନେଶ୍ୱରକେ ଗୁଟେ ମିଟିଂ ଲାଗି ଯିବାର ଥିଲା, ତ ସକାଳ ସକାଳ ଆମେ ଟ୍ରେନ୍ ଧରିକରି ଯିବାରଟା ଆରମ୍ଭ କଲୁ। ଯେନ୍ଟା କି ଦେଖିପାରୁଥିବେ, ବହୁତ ମାନେ କୁହୁଡ଼ି ବି ହଉଥିଲା, ବହୁତ ଥଣ୍ଡା ବି ହଉଥିଲା। ତ ଯେନ୍ତା କରି ବି ଆମେ ଶୀତେ ଜାଡ଼େ ହେଇକରି ବି ଗଲୁ। ତ ଅଲମୋଷ୍ଟ ଆମେ ପହଞ୍ଚିବାକେ ଏଟା ପାସ୍ ପାସ୍କେ ହେଲୁନ। ତ ଯେନ୍ଟା କି ଆମେ ଷ୍ଟେସନରେ ଉତରିଲା ପରେ ବସ୍ ଧରବାକେ ପଡ଼ଲା, ଯେନ୍ଟା କି ମୁଇଁ ମୋର୍ ସାଙ୍ଗ ଆଗରୁ ବି ଥିଲେ, ତ ସେମାନେ ଆଗରୁ ମତେ ଛାଡ଼ିକି ପଲେଇ ଗଲେ। ତ ମୋର୍ ଗୁଟେ କାମ୍ ଥିଲା ଯେ ମୁଇଁ ରହିଗଲି। ତାପରେ ମୁଇଁ ପଛେ ପଛେ ବସ୍ଟେ ଏଟାରେ ଟିକେଟ୍ କାଟିକିନା ଯାଉଛେଁ। ତ ଯେନ୍ଟା କି ଦେଖିପାରୁଥିବେ, ବସ୍ ଏତେ ସ୍ପିଡ଼ ଚଲଉଥିଲା ଯେ ମହା ମୁସ୍କିଲ, ଟ୍ରେନ୍ ବି ବହୁତ ଫାଷ୍ଟ। ତ ଭୁବନେଶ୍ୱର ଆପଣମାନେ ଯେବେ ବି ଆଇଲେ ଦେଖିବେ, ରୋଡ଼ ରାସ୍ତା ନିଟ୍ ଆଣ୍ଡ କ୍ଲିନ୍ ଆର୍ ଗ୍ରିନେରୀ, ବହୁତ ବଢ଼ିଆ ଜାଗା, ବୁଲବାର୍ ଲାଗି ଭଲ୍ ଲାଗ୍ସି, ଟ୍ରାଭେଲିଂ ବି ଭଲ୍ ଲାଗ୍ସି। ତ ଯେନ୍ତା କି ମିଟିଂରେ ଆମେ ପହଞ୍ଚି ସାରିଲା ପରେ ଏଇଟା ମିଟିଂ ଆଟେଣ୍ଡ କରୁଥାଉଁ। ଏଇଟା ଆମର ଯେତେ ବି ଅଛନ୍, ଆମର BRP ମାନେ APS ଅପିକଲ ତରଫରୁ, ତ ସେମାନେ ଚାହୁଁଥିଲେ ଆମର ବ୍ଲଗ୍ରେ ସେମାନଙ୍କୁ ବି ଚେହେରା ଟିକେ ଆସୁ। ତ ସେମାନେ ବି ନିଜର ପରମିସନରେ ଭାଇ ଭିଡ଼ିଓଟେ ବନ ବୋଲି କହିଲେ, ଯେନ୍କି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରୁ ଦେଖା ବୋଲି କହେଲାକେ ପରମିସନ୍ ନେଇକରି ଏଇଟା ସୁଟ୍ କରାହେଇଛେ, ଏଟା ବି ଜଷ୍ଟ 1-2 ମିନିଟ୍ରେ। ତ ସମସ୍ତେ ହାଇ ହ୍ୟାଲୋ କହିଲେ, ତ ଆମେ ବି ସେଟା ମଜା କଲୁ ଟିକେ। ତ ବାକି ତ ଦେଖେନି ହୁଏ, ଏଇଟା ଜଷ୍ଟ ଖାଲି ଇଣ୍ଟ୍ରୋଡକ୍ସନ୍ ହିସାବରେ ଜଷ୍ଟ ଖାଲି ଏଇଟା ଅଛେ ଫର୍ମାଲିଟି। ତ ବାକି ଜିନିଷଟା ଆଗକେ କାମ ସବୁ ସରିଲା ପରେ 5-6 ବାଜିଗଲା। ତ 5-6 ବାଜିଗଲା ପରେ ତ ବରମୁଣ୍ଡାରୁ ଚାଲି ଚାଲି ଏଇଟା ଆମର ବାବା ସାହେବ ଆମ୍ବେଦକର ତାଙ୍କର ବସ୍ ଟର୍ମିନାଲ୍ ଯେନ୍ ଅଛେ, ସବୁଠାନୁ ବହୁତ ସୁନ୍ଦର ଓ ବହୁତ ବଡ଼ ଅଛେ ଆମର ଓଡ଼ିଶାରେ ଆଉ ସାୟଦ ଇଣ୍ଡିଆରେ ବି। ତ ସେ ପାଖକେଟା ମୁଇଁ ପହଞ୍ଚି ଯାଇଥିଲି। ତ ଆମର୍ ସାଙ୍ଗସାଥି ମାନେ ଯେତ୍କି ଥିଲେ ସେମାନେ ଭାବୁଥିଲେ ମୁଇଁ ଏକ୍ଲା ପଲେଇ ଗଲିନ। ତ ମୁଇଁ ଜଣେକେ ପଚାରିଥିଲି, ତ ସେମାନେ କହିଲେ କି ଆମର୍ ସାଙ୍ଗସାଥି ପଲେଇ ଗଲେନ। ତ ମୁଇଁ ସେମାନଙ୍କୁ ଛାଡ଼ିକରି ଏକ୍ଲା ଚାଲିଛେ ବରମୁଣ୍ଡା ଯେନେ ଆମର ଅପିକଲ ସେଣ୍ଟର ଅଛେ, ଟ୍ରେନିଂ ସେଣ୍ଟର, ସେନୁ ଆସିକି ମୁଇଁ ବସ୍ ଷ୍ଟାଣ୍ଡ ପାଖେ ୱେଟ୍ କରିଥିଲି। ତ ଇନୁ ହିଁ ଆମର୍ ବାଇପାସ୍ ଅଛେ ଆମର୍ ଟ୍ରେନ୍କେ ଯିବାର୍ ଲାଗି। ତ ଇନେ ଦେଖୁଥିବେ ମଲି ଟଗର ମାନେ ବୁଲୁଛନ୍, ଯେନ୍କି ଇମାନେ ସବୁବେଳେ ଡିଷ୍ଟର୍ବ କରୁଛନ୍ ଇନେ। ତ ମୋର୍ ଭିଡ଼ିଓରେ ବି ଡିଷ୍ଟର୍ବ କଲାକେ ମୁଇଁ ଛନେ କଲେ ସେମାନଙ୍କୁ ହୋଲ୍ଡ କରିଦେନି। ଯେନ୍ତାକି ଆମର୍ ସାଙ୍ଗସାଥି ମାନେ ପଲେଇ ଆଇଲା ପରେ ଆମର୍ ବାବା ସାହେବ ଭୀମରାବ ଆମ୍ବେଦକର ବସ୍ ଟର୍ମିନାଲ୍ ଯେନ୍କି ସାଇନବୋର୍ଡ଼ ଚମକୁଛେ, ଯେନ୍ତା ତାଙ୍କର୍ ଦୁନିଆରେ ତାଙ୍କର୍ ନାଁ ଚମକୁଛେ, ହେନ୍ତା ସାଇନବୋର୍ଡ଼ ବି ଚମକୁଛେ, ଆପଣମାନେ ଦେଖିପାରୁଥିବେ। ତ ସେନୁ ଆମେ ଅଟୋଟେ ଭଡ଼ା କନୁ ଆରୁ ପାଞ୍ଚ ଛଅଟା ଯେତେ ବି ଥିଲୁ ବସ୍ଲୁ, ଟଙ୍କା 200-250 ପଡ଼ଲା ଆମର୍ ଟ୍ରେନ୍ ଷ୍ଟେସନ୍ ଯିବାର୍ ତକ୍। ତ ଆମେ ଅଲମୋଷ୍ଟ ଏଟା ପହଞ୍ଚି ଗଲୁନ। ତ ଦେଖିପାରୁଥିବେ, ନାଇଟ୍ର ଭ୍ୟୁ ବହୁତ ସୁନ୍ଦର। ଭୁବନେଶ୍ୱର ହେଲା ଆକ୍ଚୁଆଲି ବ୍ୟାଚଲର୍ ମାନଙ୍କର ସିଟି, ପିଲାଟୁକିମାନଙ୍କର ସିଟି, ବହୁତ ଭଲ୍ ଲାଗ୍ସି। I love Bhubaneswar, ଏଇ ଜାଗାରେ ସବୁବେଳେ ପିକ୍ଚରଟେ ନେମି ବୋଲୁଛି, କେବେ ନେଇ ନି ପାରବା, ନେକ୍ସଟ ଟାଇମ୍ କେବେ ଗୋଟେ ଆଇଲେ ନେମା। ତ ଏଇଟା ଆମେ ପହଞ୍ଚି ଗଲୁ ନା ମାଷ୍ଟର କ୍ୟାଣ୍ଟିନ୍ ଛକ୍, ଯେନ୍କି ଭୁବନେଶ୍ୱରର ବହୁତ ଫେମସ୍ ଛକ୍ ଅଛେ। ତ ଇନୁ ହିଁ ସବୁ ବସ୍ ମାନେ ସବୁଆଡ଼େ ଯାଇପାରସି। ଲିଙ୍ଗରାଜ ମନ୍ଦିର, ତମର ଖଣ୍ଡଗିରି, ଧଉଳଗିରି, ତାପରେ ବସ୍ ଷ୍ଟେସନ୍ ଅଛେ, ତାପରେ EPF office ଯାଇପାରବେ। ଦୁନିଆ ଭର ରାସ୍ତା ସବୁ ଅଛେ, ସେନେ କନେକ୍ଟ ଅଛେ। ମାଷ୍ଟର କ୍ୟାଣ୍ଟିନ୍ ସେଥିଲାଗି ରଖା ହେଇଛେ ତାର୍ ନାଁ ବି। ତ ଷ୍ଟେସନ୍କେ ଆମେ ଆସିଗଲୁନ, ମୁଇଁ ଆର୍ ଯୋଗିନ ଭାଇ, ଯେନ୍କି ସବୁବେଲେ ଆମେ ପ୍ରାୟ ପ୍ରାୟ ଟ୍ରାଭେଲିଂ କରୁଁ ଆମର୍ ଅପିକଲ କାମରେ। ତ ସେନୁ ଟିକେଟ୍ କାଟାବା ଲାଗି ଆମେ ଗଲୁ। ତ ଟିକେଟ୍ କାଉଣ୍ଟର ଦୁଇଟା ବନେଇଛେ, ଯେହେତୁ ଷ୍ଟେସନରେ ବି ନୂଆ ନୂଆ ବନୁଛେ, ତ ମାନେ ମଡ଼ିଫାଏ ହଉଛେ, ତ ବହୁତ କି ଭିଡ଼ ଭାଡ଼ ଅଛେ, ତ ସବୁବେଲେ ଭିଡ଼ ଭାଡ଼ ହଉଛେ। ତ ଆମକେ ଭୋକ୍ କରୁଥିଲା ଯେ ଆମେ ମାନେ ଖାଇବା ଲାଗି ଯାଉଥିନୁ, ଯେହେତୁ ନାଇଁ ଖାଇଲେ ତ ନି ହୁଏ। ତ ଭଲ୍ ଲାଗୁଥିଲା, ତ ପରାଠା ଆରୁ ଏଇଟା ଛୋଲେ ଆଉ ମିକ୍ସ ସବଜି ମାଗଲୁ ବିରିୟାନୀ ଜାଗାରେ, ଯେହେତୁ ଭଲ୍ ସେଣ୍ଟ ହଉଥିଲା, ବହୁତ ବଢ଼ିଆ ଲାଗୁଥିଲା। ତ ସେଥିର୍ଲାଗି ସେଟା ଖାଇଲୁ ଆର୍ ଆମେ ଷ୍ଟେସନ୍କେ ଆମେ ଗଲୁ। ଏଇଟା ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଏଇଟା ବହୁତ ଟେଷ୍ଟି ଥିଲା। ତ ଦୁଇ ଦୁଇଟା ପରଠା, ବାବୁଲି ପରଠା ଖାଇଦେଲାକେ ପେଟ୍ ଭରିଗଲା। ତ ଅଲମୋଷ୍ଟ ଆମେ ସରେଇ ତ ନି ପାରି। ତ ହେନ୍ତା କିନା ଖାଇକରି ଆମେ ଷ୍ଟେସନ୍କେ ଗଲୁ। ବ୍ଲଗ୍ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ତ ଯେନ୍ତାକି ଆମେ ନୂଆ ନୂଆ ବ୍ଲଗ୍ ବନାବା ଲାଗି ଭଲ୍ ଲାଗ୍ବା। ତ stay tuned for next video. Thank you for watching.